ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ପ୍ରାଥମିକ ଶିକ୍ଷା ବ୍ୟବସ୍ଥାକେ ବିଶ୍ୱସ୍ତରୀୟ କରବାର୍ ଲାଗି ଗୋଦାବରୀଶ ମିଶ୍ର ଆଦର୍ଶ ବିଦ୍ୟାଲୟର 204ଟା ସ୍କୁଲର ଭିତ୍ତିପ୍ରସ୍ତର ସ୍ଥାପନା କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ଛତିଶଗଡ଼ ଭିତରେ ମହାନଦୀ ଜଲ ବିବାଦକେ ନେଇକରି ରାଜ୍ୟର ବୈଷୟିକ ବିଶେଷଜ୍ଞମାନଙ୍କର ଭିତରେ ନୂଆଦିଲ୍ଲୀନ ହେବା 10 ଦିନିଆ ଆଲୋଚନା। ଆଏବା 21 ତାରିଖ ହେବାର୍କେ ଥିବା ଡାକ୍ତରୀ ପ୍ରବେଶିକା ପରୀକ୍ଷା ନିଟ୍ 2026 ଲାଗି ବାହାରଲା ସହର ତାଲିକା। ଆଉର୍ ୟୁପିଏସସି ସିଭିଲ ସର୍ଭିସ ପରୀକ୍ଷା ଲାଗି ରାଜ୍ୟର 200 ଜନ ଆଶାୟୀଙ୍କୁ ଦିଆଯିବା ମାହାଲିଆ କୋଚିଂ। ଏଥର ପୂରା ଖବର। ରାଇଜେ ଶିକ୍ଷା ଭିତ୍ତିଭୂମିକେ ବରକସ୍ କରବାର୍ ଆଉ ଗୁଣାତ୍ମକ ଶିକ୍ଷା ଦେବାର ଉଦ୍ଦେଶ୍ୟ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ 2 ନମ୍ବର ଖେପେ 204ଟା ଗୋଦାବରୀଶ ମିଶ୍ର ଆଦର୍ଶ ପ୍ରାଥମିକ ବିଦ୍ୟାଲୟର ଭିତ୍ତିପ୍ରସ୍ତର ସ୍ଥାପନା କରିଛନ୍। ଖୋର୍ଦ୍ଧା ଶ୍ରୀ ଲୋକନାଥ ଦେବ ସରକାରୀ ଉଚ୍ଚ ବିଦ୍ୟାଲୟନ ହେଇଥିବା ରାଜ୍ୟସ୍ତରୀୟ କାର୍ଯ୍ୟକ୍ରମ ଥି ଉଦ୍ବୋଧନ ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ରାଇଜେ ପ୍ରାଥମିକ ଶିକ୍ଷା ବ୍ୟବସ୍ଥାକେ ଉନ୍ନତ କରବାର୍ ସହିତେ ସବୁ ଛୁଆଙ୍କୁ ଗୁଟେ ବିଶ୍ୱସ୍ତରୀୟ ଶୈକ୍ଷିକ ପରିବେଶ ଯୁଗେଇ ଦେବାର୍ ଲାଗି ସରକାର ସଂକଳ୍ପବଦ୍ଧ ଆନ୍। ଗ୍ରାମ ପଞ୍ଚାୟତ ସ୍ତରନ ଶିକ୍ଷା ଭିତ୍ତିଭୂମିକେ ବରକସ୍ କରବାର୍ ଲକ୍ଷ୍ୟ ଲାଗି ସରକାର ଇ ଯୋଜନା କାର୍ଯ୍ୟକାରୀ କରିଛନ୍। ଜାତୀୟ ଶିକ୍ଷାନୀତି 2020କେ ଆଧାର କରିକରି ତିଆର ହେଇଥିବାର ଇ ଯୋଜନା ବିକଶିତ ଓଡ଼ିଶାର ଶିକ୍ଷା ସାଧନ ଭାବେ ଗାଁ ଇଲାକାନ ଗୁଣାତ୍ମକ ଶିକ୍ଷା ସାଙ୍ଗେ ଛାତ୍ରଛାତ୍ରୀମାନଙ୍କର ଦକ୍ଷତା ବିକାଶକେ ସୁନିଶ୍ଚିତ କରବା ବୋଲି ମୁଖ୍ୟମନ୍ତ୍ରୀ ଆଶ କରିଛନ୍। ଆଏବା ଦିନେ 2000ନୁ ଅଧିକା ବିଦ୍ୟାଲୟ ତିଆର ସହିତ 2028 ଆଉ 29 ମସିହା ଭିତରେ 200 ପ୍ରାଥମିକ ବିଦ୍ୟାଲୟକେ ପୂର୍ଣ୍ଣାଙ୍ଗ କରାଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମହାନଦୀ ଜଲ ବିବାଦକେ ନେଇକରି ଓଡ଼ିଶା ଛତିଶଗଡ଼ ଭିତରେ ଆଏବା 16ନୁ 26 ତାରିଖ ତକ୍ ନୂଆଦିଲ୍ଲୀନ ଦୁହି ରାଜ୍ୟର ବୈଷୟିକ ଦଲ ଭିତରେ ଆଲୋଚନା ହେବା। ମିଲିଥିବାର ସୂଚନା ଅନୁସାରେ ଦୁହି ରାଜ୍ୟ ଭିତରେ ପାଏନ୍ ଆବଣ୍ଟନକେ ନେଇକରି ଆପୋଷ ଆଲୋଚନାକେ ନେଇକରି ବିଚାର କରାଯିବା ବୋଲି ଟ୍ରିବ୍ୟୁନାଲ ଅଧ୍ୟକ୍ଷ ଜଷ୍ଟିସ ବେଲା ଏନ୍ ତ୍ରିବେଦୀ ଗଲା ଶୁଣାଣି ବେଲେ ଦୁହି ପକ୍ଷଙ୍କୁ ପରାମର୍ଶ ଦେଇଥିଲେ। ଇ ମାସ 27 ତାରିଖ ମହାନଦୀ ଜଲ ବିବାଦର ଶୁଣାଣି ହେବା ବୋଲି ଜଣାପଡ଼ିଛି। କେନ୍ଦ୍ର ମାଧ୍ୟମିକ ଶିକ୍ଷା ବୋର୍ଡ ସିବିଏସ୍ଇ ତରଫୁ 12 ଶ୍ରେଣୀ ପରୀକ୍ଷା 2026ର ପରୀକ୍ଷା ଫଲାଫଲ ଉତ୍ତର ସେବା ପୋର୍ଟାଲ ଥି ଆପତ୍ତି ଯାଞ୍ଚ ଆଉ ଉତ୍ତର ଖାତା ଫେର୍ ଘାଏ ସୁଝବାର୍ ଲାଗି ଆବେଦନ କରବାର୍ ଆଏଜ୍ ହଉଛେ ଶେଷ ଦିନ। କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ପରିଷଦ ସାମାଜିକ ଗଣମାଧ୍ୟମ ପୋଷ୍ଟ ଥି କହିଛେ ଯେ ଇ ପୋର୍ଟାଲ ଆଏଜ୍ ଅଧରାତି ତକ୍ ଖୁଲା ରହେବା। ଛାତ୍ରଛାତ୍ରୀମାନକୁ ସମିଆ ପୂରା ହେବାର ଆଘନୁ ନିଜର ଆବେଦନ ପ୍ରକ୍ରିୟା ପୂରା କରିକରି ଦାଖଲ କରବାର୍‌କେ ବୋର୍ଡ ତରଫୁ ପରାମର୍ଶ ଦିଆଯାଇଛି। ରାଇଜେ ସ୍ୱତନ୍ତ୍ର ସଘନ ସଂଶୋଧନ କାର୍ଯ୍ୟକ୍ରମ ଜାରି ରହିଛେ। ଗଲାକାଏଲ୍ 8 ନମ୍ବର ଦିନ ତକ୍ 1,98,97,331 ଜନ ଭୋଟରଙ୍କୁ ପରିଗଣନା ଫର୍ମ ବଣ୍ଟାଯାଇଛି। ଇ ମାସ 28 ତାରିଖ ତକ୍ ପରିଗଣନା ଫର୍ମ ବାଣ୍ଟବାର୍ ଆଉ ସଂଗ୍ରହ କରବାର୍ କାମ ଶେଷ କରବାର୍ ଲାଗି ଲକ୍ଷ୍ୟ ଧାରିଜ କରାଯାଇଛି। ବୌଦ୍ଧ ଜିଲ୍ଲାନ ଏସ୍ଆଇଆର୍ ପ୍ରକ୍ରିୟାର ତଦାରଖ ଲାଗି ଆଏଜ୍ ଜିଲ୍ଲାପାଳ ଆଉ ନିର୍ବାଚନ ଅଧିକାରୀ ବିଭୂତି ଭୂଷଣ ନାୟକ ବୌଦ୍ଧ ବିଧାନସଭା ନିର୍ବାଚନ ମଣ୍ଡଳୀର ହରଭଙ୍ଗା ତହସିଲ ଅଞ୍ଚଳ ପରିଦର୍ଶନ କରିକରି ପରିଗଣନା ଫର୍ମ ବାଣ୍ଟବାର୍ କାମର ସମୀକ୍ଷା କରିଛନ୍। ଜିଲ୍ଲାନ ଗଲାକାଏଲ୍ ତକ୍ 33%ନୁ ଏତକା ଫର୍ମ ବଣ୍ଟା ଯାଇଛେ। ଲୁକୁ ସଚେତନ କରବାର୍ ଲାଗି ଆଏଜ୍ ଗୁଟେ ଶୋଭାଯାତ୍ରା ସହର ପରିକ୍ରମା କରିଥିଲା। ଜରାୟୁ କର୍କଟ ରୋଗର ପ୍ରତିଷେଧକ ଲାଗି ସାରା ରାଇଜେ ଚାଲିଥିବାର ଏଚ୍‌ପିଭି ଟୀକାକରଣକେ ଆଉ 3 ମାସ ବଢ଼ାଯାଇଛି। 14ନୁ 15 ବରଷ ବୟସର କିଶୋରୀମାନଙ୍କୁ ଇ ଟୀକାକରଣ ଅଭିଯାନ ଗଲା ମାର୍ଚ୍ଚ ମାସର 1 ତାରିଖନୁ ମୂଲ ହେଇଥିଲା। ଇ ଟୀକାକରଣ ସମିଆ 3 ମାସ ତକ୍ ଥିବାର ବେଲେ ଇ ସମିଆ ଭିତରେ ରାଇଜେ ମାତ୍ରକ 48% ଟୀକାକରଣ ହେଇଥିବାନୁ ସ୍ୱାସ୍ଥ୍ୟ ବିଭାଗ ତରଫୁ ଇ ନିଷ୍ପତ୍ତି ନିଆଯାଇଛି। ଡାକ୍ତରୀ ପ୍ରବେଶିକା ପରୀକ୍ଷା ନିଟ୍ ୟୁଜି 2026 ଲାଗି ଜାତୀୟ ପରୀକ୍ଷଣ ସଂସ୍ଥାନ ଏନ୍‌ଟିଏ ତରଫୁ ସହର ତାଲିକା ଜାରି କରାଯାଇଛି। ଆଏବା 21 ତାରିଖ ହେବାର୍‌କେ ଥିବାର ପରୀକ୍ଷା ଲାଗି ପରୀକ୍ଷାର୍ଥୀମାନେ କେନ୍ ସହରନ ପରୀକ୍ଷା ଦେବେ, ସେ ସବୁ ତଥ୍ୟ neet.nta.nic.inନୁ ପାଇପାରବେ। ପରୀକ୍ଷାର୍ଥୀମାନେ ଆପ୍ଲିକେସନ ନମ୍ବର ଆଉ ପାସୱାର୍ଡ ଦେଇକରି ସିଟି ସ୍ଲିପ୍ ଯାଞ୍ଚ କରବାର୍‌କେ ଏନ୍‌ଟିଏ ତରଫୁ ପରାମର୍ଶ ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କେନ୍ଦ୍ରୀୟ ଲୋକସେବା ଆୟୋଗ ୟୁପିଏସସି ପ୍ରଶାସନିକ ସେବା ପରୀକ୍ଷା ଲାଗି ରାଜ୍ୟର 200 ଜନ ଆଶାୟୀଙ୍କୁ ରାଜ୍ୟ ସରକାରଙ୍କର ତରଫୁ ମାହାଲିଆ କୋଚିଂ ଯୁଗେଇ ଦିଆଯିବା। ଇଥିର୍ ଲାଗି ଆଏବା 28 ତାରିଖ ଗୁଟେ ପ୍ରବେଶିକା ପରୀକ୍ଷା ହେବା। ଇଚ୍ଛୁକ ଆଶାୟୀମାନଙ୍କୁ ଆଏବା କାଏଲ୍ ଠାନୁ ଇ ମାସର 19 ତାରିଖ ଭିତରେ ଉଚ୍ଚଶିକ୍ଷା ବିଭାଗର ସାମ୍ସ ପୋର୍ଟାଲ ଜରିଏ ଆବେଦନ କରବାର୍‌କେ ହେବା। ପ୍ରବେଶିକା ପରୀକ୍ଷା ଥି ପାସ୍ କରିଥିବାର 200 ଜନ ଯୋଗ୍ୟ ପ୍ରାର୍ଥୀଙ୍କୁ ରେସିଡେନ୍ସିଆଲ କୋଚିଂ ସୁବିଧା ଦିଆଯିବା ବୋଲି ଉଚ୍ଚ ଶିକ୍ଷା ବିଭାଗ ତରଫୁ ବାହାରିଥିବାର ବିଜ୍ଞପ୍ତି ଥି କୁହାଯାଇଛି। ଖାଦ୍ୟ ପ୍ରସ୍ତୁତି, ସଂରକ୍ଷଣ, ଯୋଗାଣ ଆଉ ଖାଇବାର ପଦ୍ଧତି ଜରିଆଥି ପୋଷଣ ଆଉ ଉତ୍ତମ ସ୍ୱାସ୍ଥ୍ୟକେ ସୁନିଶ୍ଚିତ କରବାର ଲକ୍ଷ୍ୟ ନେଇକିରି ଆଏଜ୍ ବିଶ୍ୱ ଖାଦ୍ୟ ନିରାପତ୍ତା ଦିବସ ପାଲନ କରାଯାଉଛି। ଇ ବଛର ଇ ଦିବସର ବାର୍ତ୍ତା ରହିଛେ, ସମସ୍ୟାନୁ ସମାଧାନ ତକ୍ ସବୁ ଜାଗାନ ସୁରକ୍ଷିତ ଖାଦ୍ୟ। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନର ତଥ୍ୟ ଅନୁସାରେ ଖାଇବାର ଦରବନୁ ହଉଥିବା ରୋଗ ଲାଗି ଫି ବଛର ପାଖାପାଖି 4,20,000ନୁ ଅଧିକା ଲୋକର ଜୀବନ ଯାଏସି। ଖାଦ୍ୟ ମାନକକେ ବଜାୟ ରଖବାର ଉପରେ ଜୋର ଦେଇକିରି ଭିନ୍ ଭିନ୍ ସଂଗଠନ ତରଫୁ ଲୋକମାନକୁ ସଚେତନ କରାଯାଉଛେ। ମିଶାନ ଖାଇବାର ଦରବନୁ ଦୂରେଇ ରହିବାର ଆଉ ଇ ବାବଦେ ସଚେତନ କରବାର ଲାଗି ଆଏଜ୍ ଭିନ୍ ଭିନ୍ ଜାଗାନ ବିଶ୍ୱ ଖାଦ୍ୟ ସୁରକ୍ଷା ଦିବସ ଉପରେ କର୍ମଶାଳା ଆଉ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛି। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ବିଶ୍ୱ ଖାଦ୍ୟ ସୁରକ୍ଷା ଦିବସ ଅବସରେ ନିରାପଦ ଖାଇବାରଟା ସମକର ଦାୟିତ୍ୱ ଆଏ ବୋଲି କହିଛନ୍। ସୁରକ୍ଷିତ ଖାଇବାର ଦରବ ପ୍ରଚଳନ ଜରିଏ ଗୁଟେ ସୁସ୍ଥ ଜୀବନ ସୁନିଶ୍ଚିତ କରବାର ଲାଗି ସେ ଆହ୍ୱାନ ଦେଇଛନ୍। ନିରାପଦ ଆଉ ପୁଷ୍ଟିକର ଖାଦ୍ୟ ସୁସ୍ଥ ଜୀବନର ମୂଲ ଆଧାର ଆଏ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଇ ଅବସରେ କ୍ରୀଡ଼ାମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ସମକୁ ସଚେତନ କରାବାର ସହିତ ଖାଇବାର ଦରବ ନୁକସାନ ରୋକବାର ଆଉ ଶୁଦ୍ଧ ଆଉ ପୁଷ୍ଟିକର ନିରାପଦ ଆହାର ଗ୍ରହଣ କରବାର ଲାଗି ସଂକଳ୍ପ ନେବାର ଲାଗି ଆହ୍ୱାନ ଦେଇଛନ୍। କର୍କଟ ରୋଗର କାରଣ ଆଉ ତାର ମୁକାବିଲା ଦିଗେ ଜନସଚେତନତା ବଢ଼ାବାର ଲକ୍ଷ୍ୟ ନେଇକିରି ଆଏଜ୍ ଜାତୀୟ କର୍କଟ ବିଜୟୀ ଦିବସ ପାଲନ କରାଯାଉଛି। 1988 ମସିହାନୁ ଫି ବଛର ଜୁନ୍ ମାସର ପହେଲା ରବିବାର ଇ ଦିବସ ପାଲନ କରାଯାଏସି। ଠିକ୍ ସମୟାଥି ରୋଗର ଚିହ୍ନଟ ଆଉ ଚିକିତ୍ସା କରାଗଲେ କର୍କଟ ରୋଗକେ ହରା ଯାଇପାରବା। ଭାରତୀୟ ଚିକିତ୍ସା ଅନୁସନ୍ଧାନ ପରିଷଦର ଆକଳନ ଅନୁସାରେ ସାରା ପୁର୍ଥିନ କର୍କଟ ରୋଗୀଙ୍କର ସଂଖ୍ୟା ତାଲିକାଥି ଭାରତ 3 ନମ୍ବର ଠାନେ ରହିଛେ। ଇ ରୋଗକେ ପ୍ରତିହତ କରବାରକେ ହେଲେ ସଚେତନତା ଜରୁରୀ ଏ। ଇ ଅବସରେ ଆଏଜ୍ ଭିନ୍ ଭିନ୍ ଜାଗାନ ସଚେତନତାମୂଳକ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛି। ନିରୋଗ ଆଉ ପରିବେଶ ଅନୁକୂଳ ଜୀବନଶୈଳୀ ଅପନାବାର ଲାଗି ସଚେତନତା ସୃଷ୍ଟି ଉଦ୍ଦେଶ୍ୟଥି ଆଏଜ୍ ଭୁବନେଶ୍ୱରନ ସାଇକେଲଥି ରବିବାର ସଣ୍ଡେଜ୍ ଅନ୍ ସାଇକେଲ କାର୍ଯ୍ୟକ୍ରମ ହେଇଯାଇଛେ। କ୍ରୀଡ଼ାମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କାର୍ଯ୍ୟକ୍ରମଥି ଭାଗ ନେଇକିରି କହିଛନ୍, ପ୍ରଗତିଶୀଳ ଓଡ଼ିଶା ଗଠନ ଦିଗେ ଭଲ୍ ସ୍ୱାସ୍ଥ୍ୟର ବହୁତ ବଡ଼ ଭୂମିକା ରହିଛେ। ଶ୍ରୀ ସୂରଜ ପରିବେଶ ରକ୍ଷା ଲାଗି ସଭେ ମିଶିକିରି ଚେଷ୍ଟା କରବାରକେ ଆହ୍ୱାନ ଦେଇଛନ୍। ସିଆରପିଏଫ୍ ଗ୍ରୁପ୍ ସେଣ୍ଟର ସମ୍ବଲପୁର, ଭାରତୀୟ କ୍ରୀଡ଼ା ପ୍ରାଧିକରଣ ସାଇ ସୁନ୍ଦରଗଡ଼ ତରଫୁ ଫିଟ୍ ଇଣ୍ଡିଆ ଅଧୀନଥି ସଣ୍ଡେଜ୍ ଅନ୍ ସାଇକେଲ ରାଲି ଆୟୋଜିତ ହେଇଯାଇଛେ। ଡିଆଇଜି ସଞ୍ଜୟ କୁମାର ସିଂଙ୍କର ନେତୃତ୍ୱଥି ହେଇଥିବା ରେଲିଥି ସିଆରପିଏଫ୍‌ର 42 ଜଣ ଅଧିକାରୀଙ୍କର ସହିତ 120 ଜଣ ଛାତ୍ରଛାତ୍ରୀ ଭାଗ ନେଇକିରି ପରିବେଶ ସୁରକ୍ଷା, ସଡ଼କ ସୁରକ୍ଷା ଆଉ ଫିଟନେସର ବାର୍ତ୍ତା ପ୍ରଚାର କରିଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବନଖଣ୍ଡ ତରଫୁ ପ୍ରଦୂଷଣ ନିୟନ୍ତ୍ରଣ ସଚେତନତା ବଢ଼ାବାର ଲାଗି ସଣ୍ଡେଜ୍ ଅନ୍ ସାଇକେଲ କାର୍ଯ୍ୟକ୍ରମ ହେଇଯାଇଛେ। ଖଡ଼ିଆଲ ମିଶନ ସ୍ୱାସ୍ଥ୍ୟ କେନ୍ଦ୍ର ନିର୍ଦ୍ଦେଶିକା କାର୍ଯ୍ୟକ୍ରମଥି ଯୋଗ ଦେଇକିରି ସାଇକେଲ ଯାତ୍ରା ପ୍ରଦୂଷଣ ନିୟନ୍ତ୍ରଣ କରବାର ସହିତ ମନୁଷ୍ ଶରୀରକେ ସୁସ୍ଥ କରବା ବୋଲି କହିଛନ୍। ସିଏମ୍ ଟ୍ରଫି 2026ଥି ଜୋନ୍ ସ୍ତରୀୟ ଭଲିବଲ ପ୍ରତିଯୋଗିତାର 2 ନମ୍ବର ସଂସ୍କରଣ ବୌଦ୍ଧ ଜିଲ୍ଲା ଷ୍ଟାଡିୟମନ ଖେଲାଯାଇଛି। ବାଳକ ବିଭାଗଥି ଗଜପତି ମାଲକାନଗିରିକେ ହରେଇକିରି ଚାମ୍ପିୟନ ହେଇଛେ। ବାଳିକା ବିଭାଗ ଫାଇନାଲ ମ୍ୟାଚଥି କଳାହାଣ୍ଡି ଦଲ ମାଲକାନଗିରିକେ ହରେଇକିରି ଚାମ୍ପିୟନ ହେଇଛେ। ରାଜ୍ୟ କ୍ରୀଡ଼ା ଆଉ ଯୁବ ସେବା ବିଭାଗ ଆଉ ବୌଦ୍ଧ ଜିଲ୍ଲା କ୍ରୀଡ଼ା ସଂଘର ମିଳିତ ସହଯୋଗଥି ହେଇଥିବାର ଇ 2 ଦିନିଆ ପ୍ରତିଯୋଗିତାଥି ଆଠଟା ଜିଲ୍ଲାନୁ 240 ଜଣ ପ୍ରତିଯୋଗୀ ଭାଗ ନେଇଥିଲେ। ପାଣିପାଗ। ଭାରତୀୟ ପାଣିପାଗ ବିଭାଗର ସୂଚନା ଅନୁସାରେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା ହପ୍ତା ଶେଷ ଆଡ଼କେ ଓଡ଼ିଶାନ ପହଞ୍ଚିବାର ସମ୍ଭାବନା ରହିଛେ। ଇହାଦେର ସମୟାଥି ଆଏବା ହପ୍ତା ତକ୍ ଗରମ ଆଉ ଗୁଲଗୁଲି ଜାରି ରହେବା। କେତେଟା ଜାଗାର ତାପମାତ୍ରା 2ନୁ 3 ଡିଗ୍ରୀ ତକ୍ ବଢ଼ିପାରେ। ସେଆଡ଼େ କାଲବୈଶାଖୀର ବଲେ ରାଇଜେ ଭିନ୍ ଭିନ୍ ଜାଗାନ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛି। ବାୟୁମଣ୍ଡଲଥି ଆର୍ଦ୍ରତାର ପରିମାଣ ଜହ ଥିବାନୁ ଜବର ଗୁଲଗୁଲି ହେଉଛେ। ଗଲା 24 ଘଣ୍ଟା ଭିତରେ ରାଜ୍ୟର ବହୁତେ ଜାଗାନ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରାଥମିକ ଶିକ୍ଷା ବ୍ୟବସ୍ଥାକେ ବିଶ୍ୱସ୍ତରୀୟ କରବାର୍ ଲାଗି ଗୋଦାବରୀଶ ମିଶ୍ର ଆଦର୍ଶ ବିଦ୍ୟାଳୟର 204ଟା ସ୍କୁଲର ଭିତ୍ତିପ୍ରସ୍ତର ସ୍ଥାପନା କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ଛତିଶଗଡ଼ ଭିତରେ ମହାନଦୀ ଜଲ ବିବାଦକେ ନେଇକିରି ରାଜ୍ୟର ବୈଷୟିକ ବିଶେଷଜ୍ଞମାନଙ୍କର ଭିତରେ ନୂଆଦିଲ୍ଲୀନ ହେବା 10 ଦିନିଆ ଆଲୋଚନା। ଆଏବା 21 ତାରିଖ ହେବାରକେ ଥିବାର ଡାକ୍ତରୀ ପ୍ରବେଶିକା ପରୀକ୍ଷା ନିଟ୍ 2026 ଲାଗି ବାହାରଲା ସହର ତାଲିକା। ଆଉର୍ ୟୁପିଏସସି ସିଭିଲ ସର୍ଭିସ ପରୀକ୍ଷା ଲାଗି ରାଜ୍ୟର 200 ଜନ ଆଶାୟୀଙ୍କୁ ଦିଆଯିବା ମାହାଲିଆ କୋଚିଂ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।